ନାଡ଼ ଝିଅ ଗୁଟେ ବସିଛେ ଇଟା। ଦେଖୁଛନ୍ କେଁ? ଇଟା ପୁରୀ ବନେଇ ଦଉଛେ ଖାଇବାର୍ ଲାଗି ଆମର୍ ନାନୀକେ। ଇଟା ଅଟା ଚଟକା ହଉଛେ, ଅଟା। ହଁ, ନାଇଁ ବଜା କା? ଲାଇଟ୍ ଛନି ମାରସି ର। ହଁ, ଚାଲ୍। ମୋବାଇଲ ଖାବ ହେଇଗଲା। ମା, ଆର୍ ଲଗାବୁ। ଛୁଜିଟା ଖାଉଛେ ରେ ଟୁକେଲ୍, ତୁନ୍ ନି ରାନ୍ଧବାରୁ। ତରକାରୀ ନି ବନାବାର, ଆମର୍ ନାନୀ ଖାଉଛେ, ଦେଖୁନ୍। କେନ୍ତା ଖାଉଛେ ଦେଖ। ତୁନ୍ ରାନ୍ଧଲେ ଖାଇବୁ ବୋଲବାକେ ନି ମାନୁଛେ। ଖାଲି କାମ୍ ଟାଇମ୍ ହେଲାନେ, ଟାଇମ୍ ଯଦି ହେଲାନେ ବୋଲି ଭାବବେ ବୋଲେ ଆର୍ ଲୋକ୍ ହେନ୍ତିଟା କରବେ। ହେଟା ବି ତ ଗୁଟେ କାମ୍। ନେ ଲଗା, ଟର୍ଚ ଲାଇଟ୍ ମାରି ଦଉଛେଁ। ଧରି କର। ଉପରକେ କର, ମୋବାଇଲକେ ଉପର। ବାସ୍। ବାସ୍, ବାସ୍, ବାସ୍।